ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଫେର୍ ଆଇଯାଇଛେଁ ଆପଣମାନଙ୍କର ସାମ୍ନାଥି କିଛି ନୂଆ ଖବର ନେଇକିରି, କିଛି ନୂଆ ପ୍ରସଙ୍ଗ ନେଇକିରି। ଯେନ୍ତା ଆପଣମାନେ ଜାଣିଛନ୍ ଯେ ବିଭିନ୍ନ ସମୟରେ ମୁଇଁ ବିଭିନ୍ନ ପ୍ରସଙ୍ଗ ଯେନ୍ଟା କି ମୁଖ୍ୟ ଧାରାର ମିଡ଼ିଆରେ ସ୍ଥାନ ନି ପାଏ ୟା କୌଣସି ନା କୌଣସି କାରଣବଶତଃ ଆପଣଙ୍କରନୁ ସେ ସବୁ ଖବର ଲୁଚା ଯାଇସି, ସେ ସବୁ ଖବର ମୁଇଁ ନେଇକିରି ଆଏସି। ସେଟା ବିଭିନ୍ନ ସମସ୍ୟା ହଉ ୟା ଦୁର୍ନୀତି ହଉ ୟା ଅନ୍ୟ କିଛି ପ୍ରସଙ୍ଗ ହଉ, ଯେନ୍ଟା କି ଆପଣମାନେ ଜାନବାର ନିହାତି ଜରୁରୀ, ସେ ସବୁ ପ୍ରସଙ୍ଗ ମୁଇଁ ସବୁବେଲେ ନେଇକିରି ଆଏସି। ଆଜ୍ ଗୁଟେ ହେନ୍ତା ପ୍ରସଙ୍ଗ ଆପଣମାନଙ୍କର ସାମ୍ନାଥି ଫେର୍ ଉପସ୍ଥାପନ କରିକେ ଯେ ମୁଇଁ ଆସିଛେଁ। ମୁଇଁ ଜାଣିଛେଁ ଆଜ୍ଞା ଯେ ମାନେ ଯେନ୍ତା ବି ଯାହା ଖବର ଦେଲେ ବି, ଯାହା ସମସ୍ୟା ହେଲେ ବି, ମାନେ ଯେତେ ଦୁର୍ନୀତି ହେଲେ ବି କାହାକେ କିଛି ଫରକ ନି ପଡ଼େ। କିନ୍ତୁ ଗୁଟେ କଥା କହେବି ଆଜ୍ଞା ସବୁବେଲେ ଯେ ମାନେ କାହାକେ ଫରକ ପଡ଼ୁ ନି ପଡ଼ୁ, ନିଶ୍ଚିତ ଭାବରେ ମୁଇଁ ଆପଣକେ ସେ ଖବର ନେଇକିରି ଆନିକିରି ଦେବି ଆପଣଙ୍କର ସାମ୍ନାଥି, ଯେ ଆପଣମାନେ ଜାନୁନ୍ କମ୍ ସେ କମ୍ ଆପଣଙ୍କର ଅଞ୍ଚଳରେ କାଣା ହଉଛେ କହିକିରି। ଦେଖୁନ୍, କିଛି ଦିନ ଆଗରୁ ଯେନ୍ତା କହେଲି ମୁଇଁ, ଲାଠିକଟାଥି ଯେନ୍ ଗୁଟେ ସ୍କୁଲର ଛାତ୍ ମାନେ ସିମେଣ୍ଟ ଇଏ ଖସୁଥିଲା, ଯେନ୍ଟା କି ପେପରରେ ବାହାରିଥିଲା, କାନ୍ଥିକିରା ଚଡ଼କୁଥିଲା, କେନ୍ତା ମାନେ ଦୁର୍ନୀତି ହେଇଛେ 5T କାର୍ଯ୍ୟରେ। ତାର୍ ବାଦ ଆପଣକେ ଯେନ୍ତା ମୁଇଁ ସାନପତ୍ରାପାଲିରେ ଗୁଟେ ଖବର ଦେଲି ଯେ ସେନର୍ ପ୍ରାଇମେରୀ ସ୍କୁଲ ଯେନ୍ ଅଛେ, ମାନେ UP school, ଅପର ପ୍ରାଇମେରୀ ସ୍କୁଲ, ଯେନ୍ ସାତଟା କ୍ଲାସ୍ରେ 80ଟା ପିଲା ପଢୁଛନ୍, ତାଙ୍କର୍ ଯେନ୍ ସବୁ DMF ପଇସା 75 ଲକ୍ଷରେ ଉନ୍ନତିକରଣ ହେବାର୍ ଲାଗି ଆସ୍ଲା, ସେଟା 2-3 ବରଷ ବିତିଗଲାନ, ସେ କାମ କମ୍ପ୍ଲିଟ୍ ନି ହୁଏ। ଏନ୍ତା ଅନେକ ଉଦାହରଣ ମୁଇଁ ଆପଣମାନଙ୍କର ସାମ୍ନାଥି ନେଇକିରି ଆଇଲି ଯେ କେନ୍ତା ପଇସା ଗରା ବାଟମାରନା ହେସି, ସେଟା ବିଦ୍ୟାଳୟ ସମୂହର ପଇସା ହଉ ୟା ଅନ୍ୟାନ୍ୟ ସରକାରୀ ପଇସା ହଉ, କେନ୍ତା ବାଟମାରନା ହେସି କହିକିରି। ହେଲେ ବି ନା ଆପଣକେ କିଛି ଫରକ ପଡ଼୍ସି, ନା ପ୍ରଶାସନକେ କିଛି ଫରକ ପଡୁଛେ, ନା ଆମର୍ ନେତା ମନ୍ତ୍ରୀ, ନା କୌଣସି ସିଷ୍ଟମକେ ଫରକ ପଡୁଛେ। କିନ୍ତୁ ଦେଖୁନ୍, ଏତ୍କି ଘଟଣା ସବୁ ଘଟି ଯାଉଛେ, ହେଲେ ବି ଆମେ ଚୁପ୍ ଅଛୁଁ। ଇଟା ବହୁତ ଆଶ୍ଚର୍ଯ୍ୟଜନକ କଥା। ଆଜ୍ ନି ହେଲେ କାଲ୍ ଆପଣକେ ଫରକ ପଡ଼ବା, କାଏଁଯେ କି ଆପଣ ମୋର୍ ସାଙ୍ଗେ ସେ ଜିନିଷଟା ସଂଶ୍ଳିଷ୍ଟ ନିନ କହିକିରି ଆପଣମାନେ ଚୁପ୍ ହେଇଯାଉଛନ୍। ଫେର୍ ଆପଣକେ ଆଜ୍ ସାମୟିକ ଗୁଟେ କଥା ବିଷୟରେ ମୁଇଁ କହୁଛେଁ, ଯେନ୍ତା କେନ୍ତା ଦୁର୍ନୀତି ହେଇଛେ ଯେ ମାନେ ଆପଣ ଜାନୁତ୍ କେନ୍ତା ଆମର୍ ଅଞ୍ଚଳରେ ଅଫିସର ରାଜ ଚାଲିଛେ ଆଉ କେନ୍ତା ଦୁର୍ନୀତି ଧୀରେ ଧୀରେ ବଢୁଛେ। ଫେର୍ ଆଜ୍ ଗୁଟେ ତାର୍ ଉଦାହରଣ ଦେଖିକେ ଯେ ମିଲଛେ, ଯେନ୍ଟା କି ମୁଇଁ ସୂଚନା ଅଧିକାର ଆଇନ ବଳରେ ଯେନ୍ଟା କି ମୁଇଁ ସେ ସୂଚନା ପାଇଛେଁ, ଆଉ ସୂଚନା ବି ନିହା ମିଲେ, ଇତାର ଫେର୍ ନେକ୍ସଟ ଏପିସୋଡ ଆମେ ବନାମା। କିନ୍ତୁ ଆଜ୍ ଯେତ୍କି ସୂଚନା ମୋର୍ ପାଖେ ଅଛେ, ସେ ତାର୍ ଆଧାରରେ ମୁଇଁ ଆପଣକେ ଆଜିର୍ ଖବରଟା ଦଉଛେଁ। ନିଶ୍ଚିତ ଭାବରେ କିଛି ଦିନ ଆଗରୁ ଫେର୍ ମୁଇଁ ଆପଣମାନକେ କହିଥିଲି ଯେ ଯେନ୍ଟା କି ଶିକ୍ଷା ବିଭାଗରେ କିଛିଟା ଦୁର୍ନୀତି ହେଇଛେ, ଆଉ ତାର୍ ପର୍ଦାଫାଶ ମୁଇଁ କରବି କହିକିରି ଯେନ୍ ସ୍କୁଲ ନ୍ୟୁଜ୍ ଗରା ଆମେ କର୍ଲା ବେଲେ ସେତେବେଳେ କହିଥିଲି। ଆଉ ଆଜ୍ ସମୟ ଆଇଛେ ଦର୍ଶକ ବନ୍ଧୁ ଯେ ଆଜ୍ ମୁଇଁ ଆପଣମାନକେ ସେ ବିଷୟରେ କହେବି। ଦେଖୁନ୍, ଯେନ୍ଟା କି ଟ୍ରାନ୍ସଫର୍ମେସନ୍ ହେଲା, 5T transformation, ସେ ସମୟରେ ଯେନ୍ଟା କି ବିଲ୍ଡିଂ ବି ବନା ହେଲା, ବିଭିନ୍ନ ଉନ୍ନତିକରଣ କାର୍ଯ୍ୟ କରାଗଲା, ସରଞ୍ଜାମ ଘିନାଗଲା, ସେ ସମୟରେ ଆଜ୍ଞା, କମ୍ପ୍ୟୁଟର ବି କିଣାଗଲା ସ୍କୁଲ ମାନକର୍ ଲାଗି। ଦେଖୁନ୍, ସେ ଯେନ୍ କମ୍ପ୍ୟୁଟର ଘିନା ହେଇଛେ, ସେଥି ବି ମାନେ ଦୁର୍ନୀତିର ଆଶଙ୍କା ନିଶ୍ଚିତ ଭାବରେ ଅଛେ ଆଜ୍ଞା। କାଏଁଯେ କି ଦେଖୁନ୍, ଯେନ୍ କମ୍ପ୍ୟୁଟର ସବୁ ଯୋଗାଗଲା, ପ୍ରାୟ ଚାରିଟା ଫେଜ୍ରେ, ଚାରିଟା ଫେଜ୍ରେ କମ୍ପ୍ୟୁଟର ସବୁ ଯୋଗା ଯାଇଛେ ବିଭିନ୍ନ ସ୍କୁଲକେ, ଯାହା ମୋର୍ ନେ ଡାଟା ଅଛେ, ଯେନ୍ଟା କି ସୂଚନା ଅଧିକାର ଆଇନ ବଳରେ ମୁଇଁ ଯେନ୍ ଡାଟା ପାଇଛେଁ, ମାନେ 12ଟା ଲେଖା ଡେସ୍କଟପ୍ କମ୍ପ୍ୟୁଟର ମାନେ ଦିଆଯାଇଛେ 296ଟା ସ୍କୁଲକେ, ଆମର୍ ଜିଲ୍ଲାର ମାନେ 296ଟା ସ୍କୁଲକେ ଦିଆଯାଇଛେ 12ଟା ଲେଖା କମ୍ପ୍ୟୁଟର ଆଜ୍ଞା। ଆଉ ସେଟା 1, 2, 3 ନମ୍ବର ଫେଜ୍, କିନ୍ତୁ ଇଟା 4 ନମ୍ବର ଫେଜ୍ ତକ୍ ମୋର୍ ନେ ଅଛେ, ଯେନ୍ଟା କି ମାନେ 14 କୋଟି 8 ଲକ୍ଷ 54,124 ଟଙ୍କା ଯାହାର ମାନେ ବ୍ୟୟ ବରାଦ ହେଇଛେ। ଦର୍ଶକ ବନ୍ଧୁ, ମୁଇଁ ତ ନି ଜାନି ଯେ ତାର୍ ମାନେ ବିଲ୍ ପୁରାପୁରି ହେଇଯାଇଛେ କି ନି ହେଇ, କିନ୍ତୁ ଆପଣକେ ମୁଇଁ ହେତ୍କି କହିପାରବି ଯେ କିଛିଟା ମୁଇଁ ଡାଉଟ୍ କରୁଛେଁ, କିଛିଟା ଆଶଙ୍କା ଅଛେ ଯେ ଏଇ କମ୍ପ୍ୟୁଟର କିଣାରେ ମାନେ ଦୁର୍ନୀତି ଅଛେ। ହେଥିର୍ ଲାଗି ମୁଇଁ ଚାହୁଁଛେ ଆପଣ ବି ଜାନୁତ୍ ଆଉ ପ୍ରଶାସନ ବି ଜାନୁ। ଯଦି ନି ଜାନି ୟା ଜାନିକିରି ଆଁଖ୍ ବନ୍ଦ କରିଛେ ତ ମୁଇଁ ନି ଜାନି, କିନ୍ତୁ ଜାନୁତ୍ ଆଉ ତାର୍ ଉପରେ କଡ଼ା ପଦକ୍ଷେପ ନିଆଯାଉ, ତଦନ୍ତ କରାଯାଉ ଯେ ଇଟା କାଣା ଅଛେ, ଇଟା କି ସବୁ ପୁରା ଠିକ୍ ଭାବରେ ହେଇଯାଇଛେ। ଯେତେବେଲେ ଇ ସବୁ କାମ ଆରମ୍ଭ ହେଲା, ସେ ଯେନ୍ ଟ୍ରାନ୍ସଫର୍ମେସନ୍ କାମ, ନିଶ୍ଚିତ ଭାବରେ ଆଜିର୍ ଜିଲ୍ଲାପାଳ ନି ଥାଇ, ତତ୍କାଳୀନ ଜିଲ୍ଲାପାଳ ସମୟରେ ଇ ସବୁ ଘିନା କିନା ହେଇଛେ, ଦର୍ଶକ ବନ୍ଧୁ, ଆଉ ସେ ସମୟରେ, ତାର୍ ବାଦ ଯେନ୍ ଘିନା କିନା ହେଇ ସାରଲା ବାଦ କିଛି ଦିନ ପରେ ତତ୍କାଳୀନ ଜିଲ୍ଲାପାଳଙ୍କର ବଦଲି ହେଇଯାଇଛେ। ନୂଆ ଜିଲ୍ଲାପାଳ ଆସଲେ ବେଲେ ସେ ମେ ବି ବିଲ୍ଟା ଅଟକା ଯାଇଛେ, ୟା କିଛି ବିଲ୍ ହେଇଯାଇଛେ ଆଉ କିଛି ବାକି ଅଛେ, ୟା ପୁରା ବି ବିଲ୍ ହେଇଯାଇପାରେ। କିନ୍ତୁ ମୋର୍ ନେ ଯାହା ସୂଚନା ଅଛେ, କିଛି ବିଲ୍ ବାକି ଅଛେ କହିକିରି। କିନ୍ତୁ ମୁଇଁ ନେ କାଁ ଯେ କହୁଛେଁ ଦୁର୍ନୀତିର ଆଶଙ୍କା ଅଛେ କହିକିରି ଦର୍ଶକ ବନ୍ଧୁ, କମ୍ପ୍ୟୁଟର କିଣାରେ, କାଁ ଯେ କି ଦେଖୁନ୍, ଯେନ୍ତା ମୁଇଁ କହେଲି କି 12ଟା ଲେଖା କମ୍ପ୍ୟୁଟର 296ଟା ସ୍କୁଲକେ ଆମର୍ ଜିଲ୍ଲାର ଦିଆଗଲା, ପ୍ରାୟ 40-42 ହଜାର ଲେଖା ଗୁଟେ କମ୍ପ୍ୟୁଟର ପଡୁଛେ। ତାର୍ ସାଙ୍ଗେ ସାଙ୍ଗେ ଯେନ୍ତା କି ତାର୍ ଡିନୋମିନେସନ୍ ଅଛେ, ଯେ i3 10th generation computer ଦିଆଯାଇଛେ ଦର୍ଶକ ବନ୍ଧୁ। ସେଥିରେ 8 GB RAM ଲାଗିଛେ, 1 TBର ହାର୍ଡ ଡିସ୍କ ଅଛେ, ଆଉ ଲାଇସେନ୍ସ ବାଲା ୱିଣ୍ଡୋ 10 ଅପରେଟିଂ ସିଷ୍ଟମ୍ ଅଛେ, MS office ଅଛେ, ଆଉ ତାର୍ ସାଙ୍ଗେ ମନିଟର ଯୋଗା ଯାଇଛେ 21.5 ଇଞ୍ଚର, ମାଉସ୍, କିବୋର୍ଡ, ଇ ସବୁ ଯୋଗା ଯାଇଛେ। ସେ ଯେନ୍ 14 କୋଟି 8 ଲକ୍ଷ 54,124 ଟଙ୍କାରେ। ଦେଖୁନ୍, ଇ ସୂଚନା ମୁଇଁ ପାଇଛେଁ ଦର୍ଶକ ବନ୍ଧୁ, 24/11/2023 ମସିହାରେ ପାଇଛେଁ, ନଭେମ୍ବର ମାସରେ। କିନ୍ତୁ ଇତାର ଆଗରୁ ମୁଇଁ ଯେତେବେଲେ ସୂଚନା ମାଗଲି ଦର୍ଶକ ବନ୍ଧୁ, ମୁଇଁ କାଁ ଯେ କହୁଛେଁ, ଦୁର୍ନୀତିର ମାନେ ଗନ୍ଧ ଆସୁଛେ କହିକିରି। ଇତାର ଆଗରୁ ଯେତେବେଲେ ମୁଇଁ ସୂଚନା ମାଗିଛେଁ, ମାସେ 2 ମାସ ଆଗରୁ, ମତେ ପ୍ରଥମତଃ ସୂଚନା ଦିଆ ନି ଯାଏ। ସେକେଣ୍ଡ, ଯେତେବେଲେ ମୁଇଁ ସୂଚନା ନି ମିଲଲା ମତେ ମାସେରେ, ଯେନ୍ତା କି ଆପଣମାନେ ଜାଣିଛନ୍, ସୂଚନା ଆଇନ ଅଧିକାର ବଳରେ ଆପଣ ଯେତେବେଲେ ମାଗୁଛନ୍ ସୂଚନା, ସେ ସମୟରେ ଆପଣକେ ମାସେ ଭିତରେ ସୂଚନା ଦିଆଯାଏସି। ଯଦି ସୂଚନା ନି ଦିଆଯିବା ମାସେ ଭିତରେ, ନିଶ୍ଚିତ ଭାବରେ ଆପଣମାନେ ତାର ଉପରେ ଫାଷ୍ଟ ଅପିଲ କରିପାରନ୍। ଫାଷ୍ଟ ଅପିଲରେ ବି ଯଦି ଶୁଣାଣି ନି ହେବା ହେଲେ ଆପଣମାନେ ଡାଇରେକ୍ଟ କମିଶନର ନେକେ ଲେଖିପାରନ୍। ସୂଚନା ଅଧିକାର ଯେନ୍ କମିଶନର ଅଛନ୍ ଆମର ଭୁବନେଶ୍ୱର ବସନ୍, ତାଙ୍କେ ଲେଖିପାରନ୍। କିନ୍ତୁ ଯେହେତୁ ଇଟା ଫାଷ୍ଟ ଅପିଲରେ ମତେ ଦିଆଗଲା ସୂଚନା, ଦେଖୁନ୍, ଯଦି ସବୁ କିଛି ଠିକ୍ ଥିତା, ମତେ ତ ସାଙ୍ଗେ ସାଙ୍ଗେ ସୂଚନା ମିଲି ଯାଇଥିତା ମାସେ ଭିତରେ। ତାର ବାଦ ବି ଯେତେ ନି ମିଲଲା ମତେ, ମାସେ ଉପରେ ଉର୍ଦ୍ଧ୍ୱ ସମୟ ହେଇଗଲା, ମାସେ ନେ 2 ମାସ ପାଖାପାଖି, ମୁଇଁ ସେକେଣ୍ଡ ଅପିଲ କରିକେ ଯେ ବାଧ୍ୟ ହେଲି ଦର୍ଶକ ବନ୍ଧୁ। ଆଉ ଯେତେବେଲେ ଫାଷ୍ଟ ଅପିଲ କରଲି, ମାନେ ଫାଷ୍ଟ ଆପ୍ଲାଏ କରିଛେଁ ଏଟା, ଆଉ ତାନୁ ସେ ଫାଷ୍ଟ ଅପିଲ ଯେତେବେଲେ କରଲି, ସେତେବେଲେ ମତେ ହିୟରିଂ ମାଧ୍ୟମରେ ଇସ୍ୟୁ ଡକାଗଲା। ହିୟରିଂରେ କୁହାଗଲା ଯେ 7 ଦିନ ଭିତରେ ଦିଆଯିବା କହିକିରି ସୂଚନା, ଆଉ ତାନୁ ଇ ସୂଚନା ଦିଆଗଲା। କିନ୍ତୁ ଇ ସୂଚନାରେ ବି ମାନେ କମି ରହେଲା। ମୁଇଁ ମାଗିଥିଲି ଯେ ମତେ କେନ୍ କେନ୍ ସ୍କୁଲକେ ମାନେ କେତେଟା ଲେଖା କମ୍ପ୍ୟୁଟର ପ୍ରାପ୍ତ ହେଇଛି କହିକିରି ଦିଅ କହିକିରି। କିନ୍ତୁ ଇନେ ମତେ ସୂଚନା ଦିଆଗଲା ଯେ ଏତ୍କିଟା ସ୍କୁଲକେ ଏତ୍କି ଟଙ୍କାର ମାନେ ଦିଆଯାଇଛେ, ଏତ୍କି ଏତ୍କି କହିକିରି। କିନ୍ତୁ ସବୁନୁ ଦୁଃଖ କଥା ହଉଛେ ଦର୍ଶକ ବନ୍ଧୁ, ଆଉ ଆପଣ ବି ଜାନୁନ୍ ଯେ ଇନୁ କେନ୍ତା ଦୁର୍ନୀତିଟା ଜନା ପଡୁଛେ। ଆପଣ ଦେଖୁନ୍, ଆମେ କମ୍ପ୍ୟୁଟର ଯଦି ଘିନୁଛୁଁ ଗୁଟେ ବି, ସେଟା ମାଉସର ବି ସିରିଆଲ ନମ୍ବର ରହୁଛେ, ସେଟା ଆପଣଙ୍କର କିବୋର୍ଡର ବି ସିରିଆଲ ନମ୍ବର ରହୁଛେ, ଆପଣଙ୍କର CPU ନୁ ନେଇକିରି ଆପଣଙ୍କର ମନିଟରର ସିରିଆଲ ନମ୍ବର ରହୁଛେ। କିନ୍ତୁ ଦେଖୁନ୍, ଇ ଯେନ୍ ଏତ୍କି ବଡ଼ ଯେନ୍ 14 କୋଟି ଟଙ୍କାର ଯେନ୍ ଡିଲ୍ ହେଲା, ଯେନ୍ ଟେଣ୍ଡର ହେଲା, ଇତାର ପାଖରେ ମାନେ ଯେନ୍ ଟେଣ୍ଡର କରାଯାଇଛେ, ଇ ଟେଣ୍ଡରରେ ମାନେ ତାଙ୍କର ପାଖରେ ଏଖେନ୍ ଡାଟା ନିନ ଯେ କେନ୍ ସବୁ କମ୍ପ୍ୟୁଟରକେ ସପ୍ଲାଏ ହେଇଛେ, ମାନେ ଘିନଛନ୍। ଯଦି ଆପଣମାନେ ଗୁଟେ ଟେଣ୍ଡର ମାଧ୍ୟମରେ ଗୁଟେ କମ୍ପାନୀନୁ ୟା ଗୁଟେ ଭେଣ୍ଡରନୁ ଆପଣ ଯଦି ଇଟା ନେଇଛନ୍, ନିଶ୍ଚିତ ଭାବରେ ଯଦି single computer, single mouse, single monitor, single କିବୋର୍ଡର ଯଦି ସିରିଆଲ ନମ୍ବର ରହୁଛେ ବେଲେ ଆପଣ ଏତ୍କି ଏତ୍କି ଟଙ୍କାର ବ୍ୟୟ ବରାଦ କଲେ, ହେଲେ ତାର ସିରିଆଲ ନମ୍ବର କାଁଜେ ନିନ? ନିଶ୍ଚିତ ଭାବରେ ଇଟା ପ୍ରଶ୍ନବାଚୀ ସୃଷ୍ଟି କରୁଛେ। ନିଶ୍ଚିତ ଭାବରେ ହେଥିର୍ ଲାଗି ମୋର୍ ମନ୍ ଥି ପ୍ରଶ୍ନ ଉଠଲା ଯେ ଇଟା ନିଶ୍ଚିତ ଭାବରେ କିଛି ନା କିଛି ଦୁର୍ନୀତି ହେଇଛେ। ଦର୍ଶକ ବନ୍ଧୁ, ଆଏଜ୍ ତକ୍ ମତେ ଯେହେତୁ ସେତେବେଲେ ମତେ ନି ମିଲଲା ସୂଚନାଟା ଯେ ତାର୍ ସିରିଆଲ ନମ୍ବର ସବୁ ମତେ ପ୍ରାପ୍ତ ନି ହେଲା, ବେଲେ ମୁଇଁ ଜାନି ପାରଲି ଯେ ନିଶ୍ଚିତ ଭାବରେ ଧାନ୍ଧଲି ହେଇଛେ। କାହିଁକି ନିଶ୍ଚିତ ଭାବରେ ଯଦି କମ୍ପ୍ୟୁଟର ଯେଟା ସରକାରୀ ଟେଣ୍ଡର ହେ, ସରକାରୀ ଟେଣ୍ଡରରେ ନିଶ୍ଚିତ ଭାବରେ ସିରିଆଲ ନମ୍ବର ଦିଆଯାଇଥିବା, ବିଲ୍ ଦିଆଯାଇଥିବା। ଯଦି ବିଲ୍ ଦିଆଯାଉଛେ, କମ୍ପ୍ୟୁଟର ଆପଣ କିଣୁଛନ୍ ଦର୍ଶକ ବନ୍ଧୁ, ଆପଣ ପର୍ସନାଲ କମ୍ପ୍ୟୁଟର ଘିନୁଛନ୍, ହେଲେ ଦେଖବେ ଯେ ସେ ବିଲ୍ରେ ଆପଣଙ୍କ ସିରିଆଲ ନମ୍ବର ଟୋଟାଲ ସମସ୍ତଙ୍କର ଲେଖା ହେଇଛେ। ଯେତ୍କିଟା ଜିନିଷ କହେଲି, ମନିଟର ନୁ ନେଇକିରି CPU ନୁ କହେଲି, ତାନୁ କିବୋର୍ଡ, ମାଉସ ସମସ୍ତଙ୍କର ସିରିଆଲ ନମ୍ବର ଲେଖା ଯାଇଛେ। କିନ୍ତୁ ଆପଣ ଇନେ ଯେନ୍ 14 କୋଟି ଟଙ୍କାର ଟେଣ୍ଡର କଲେ, ସେଥିରେ ସିରିଆଲ ନମ୍ବର ଗାୟବ ଅଛେ। ବେଲେ ଆପଣକେ କାଁ ନି ଲାଗ୍ବା ଦର୍ଶକ ବନ୍ଧୁ, ଯେ ଦୁର୍ନୀତି ହେଇଛେ କହିକି? ନିଶ୍ଚିତ ଭାବରେ ଆପଣକେ ଯେନ୍ତା ଡାଉଟ ଲାଗୁଛେ, ମତେ ବି ଡାଉଟ ଲାଗୁଛେ ଯେ କମ୍ପ୍ୟୁଟର ଘିନାରେ ନିଶ୍ଚିତ ଭାବରେ ମାନେ ଆପଣଙ୍କର ଦୁର୍ନୀତି ହେଇଛେ କହିକିରି। ଯେହେତୁ 5T transformation ହେଲା, ଯେନ୍ତା ରୂପାନ୍ତରୀକରଣ ହେଲା ହାଇସ୍କୁଲ ଗୁରା, ସେ ଟାଇମ୍ର ଇଟା ଘଟଣା ଦର୍ଶକ ବନ୍ଧୁ, ଇଟା ବି 2-3 ବରଷ ବିତିଗଲା। 2-3 ବରଷ ବିତିଯିବା ଇତି ମଧ୍ୟରେ ଯଦି ଆପଣମାନଙ୍କର ପାଖରେ, ଯଦି ଆପଣ ସେଟା ହୁଏତ କିଛି ବିଲ୍ ବି କରିଦେଇଛନ୍, କିନ୍ତୁ ଆପଣମାନଙ୍କର ପାଖରେ ନିନ, ପ୍ରଶାସନ ପାଖରେ ସେ ସିରିଏଲ୍ ନମ୍ବର ନିନ। ବେଲେ ଆପଣ ଯେନ୍ ଇଟା କହିଛନ୍ ଯେ HP-ର ବ୍ରାଣ୍ଡେଡ୍ ଘିନିକିରି ଦିଆ ହେଇଛେ କହିକିରି ସ୍କୁଲ ସପ୍ଲାଏ ହେଇଛେ, ଇତାର ମାନେ କାଣା ରହେଲା? ଯଦି ଆପଣଙ୍କର ନେ ବିଲ୍ ନିନ, ପ୍ରପର ସିରିଏଲ୍ ନମ୍ବର ନିନ ହେଲେ ନିଶ୍ଚିତ ଭାବରେ ମୁଇଁ କହେବି ଯେ ଇ ସୂଚନା ବି ଭୁଲ ଅଛେ କହିକିରି। ଦର୍ଶକ ବନ୍ଧୁ, ଯଦି HP-ର ଯଦି ବ୍ରାଣ୍ଡେଡ୍ ଯଦି ସପ୍ଲାଏ ହେଇଛେ ହେଲେ କାଁଜେ ତାର ବିଲ୍ ନିନ, କାଁଜେ ସେ ତାର ସିରିଏଲ୍ ନମ୍ବର ନିନ? ଯଦି ବିଲ୍ ଅଛେ ଯେ ସିରିଏଲ୍ ନମ୍ବର ନିନ ହେଲେ ଆପଣଙ୍କର କେନ୍ତା ବିଲ୍ ପାସ୍ ହେଲା? ଆଉ ପ୍ରଶାସନ ଉତ୍ତର ଦଉ ଯେ 14 କୋଟି ଟଙ୍କାର ଯେନ୍ ବିଦ୍ୟାଳୟରେ ଯେନ୍ କମ୍ପ୍ୟୁଟର କିଣାରେ ଦୁର୍ନୀତି ହେଲା, ତାର ତଦନ୍ତ କାଁଜେ ନି ହୁଏ? ଆଉ କାଁଜେ ସେ ଯେନ୍ ଯିଏ ବି ସପ୍ଲାଏ କରିଛେ, ତାଙ୍କନୁ ବିଲ୍ ଆପଣମାନେ ନି ରଖିକିରି, ସିରିଏଲ୍ ନମ୍ବର ଆପଣମାନେ ନି ରଖିକିରି ବିଲ୍ କେନ୍ତା ପଇଠ କଲେ 14-14 କୋଟି ଟଙ୍କା? ଇଟା ଆଜିର୍ ପ୍ରଶ୍ନ ଆଏ। ଦର୍ଶକ ବନ୍ଧୁ, ଦେଖୁନ୍, ଆମର୍ ସୁନ୍ଦରଗଡ଼େ କେନ୍ ପ୍ରକାର ମାନେ ଦୁର୍ନୀତି ହଉଛେ। ଆପଣ ରୋଡ ଚାଲି ଯାଉଛନ୍, ରାସ୍ତାରେ ଦୁର୍ନୀତି। ଆପଣ ଦେଖୁନ୍, ଠିକାଦାର ମାନେ ବିଦ୍ୟାଳୟ ନିର୍ମାଣ କରୁଛନ୍, କୋଠା ବିଦ୍ୟାଳୟର, ସେଥିରେ ସରଞ୍ଜାମ ଘିନାନୁ ନେଇକିରି ଆପଣଙ୍କର ଛାତ ଧସକି ଯାଉଛେ। ଦର୍ଶକ ବନ୍ଧୁ, ଇ ପ୍ରକାର ଦୁର୍ନୀତି ହଉଛେ, ଯେହେତୁ କୋଟି କୋଟି ଟଙ୍କା ମାନେ ଏନ୍ତା ବର୍ବାଦ ହଉଛେ, ପାଏନ୍ରେ ମିଶୁଛେ। କମ୍ପ୍ୟୁଟର କିଣା ଦୁର୍ନୀତି, ଦର୍ଶକ ବନ୍ଧୁ, ଆଜ୍ ତକ୍ ମତେ ସିରିଏଲ୍ ନମ୍ବର ନିହା ମିଲେ, ଯେହେତୁ ମୁଇଁ ପୁନର୍ବାର ଇ ଯେନ୍ ଡିସେମ୍ବର ମାସରେ ଫେର୍ ମୁଇଁ RTI ମାଧ୍ୟମରେ ଫେର୍ ମାଗିଛେଁ ଡାଟା ଯେ ସିରିଏଲ୍ ନମ୍ବରଟା ଦିଆଯାଉ କହିକିରି। କିନ୍ତୁ ଆଜ୍ ଫେର୍ ମାସେ ନୁ ଉର୍ଦ୍ଧ୍ୱ ସମୟ ହେଲା, ମତେ ଇ ଡାଟା ଆଜ୍ ତକ୍ ନିହା ଦିଅନ୍। ହେଥିର୍ ଲାଗି ମୁଇଁ ଆପଣମାନଙ୍କର ସାମ୍ନାଥି କହିକେ ଯେ ବାଧ୍ୟ ହଉଛେଁ ଯେ ନିଶ୍ଚିତ ଭାବରେ ଇନେ ଦୁର୍ନୀତି ହେଇଛେ। ଯେନ୍ 12 କୋଟି ଟଙ୍କାର କମ୍ପ୍ୟୁଟର ଘିନା ଯାଇଛେ, 296ଟା କମ୍ପ୍ୟୁଟର। ଭାବୁନ୍, କେନ୍ ଆପଣ ଯଦି HP-ର ବ୍ରାଣ୍ଡେଡ୍ କମ୍ପ୍ୟୁଟର ଘିନି ଯିବେ, ସିଙ୍ଗଲ ବି ଘିନିକା ଯାଉନ୍ ଆପଣ ଯଦି, ଏଟା ତ ଦୁଇ ନମ୍ବର କାରବାର ନୁହେଁ, ନିଶ୍ଚିତ ଭାବରେ ମାନେ ଟେଣ୍ଡର ହଉଛେ, ସମସ୍ତଙ୍କର ସାମ୍ନାରେ ଟ୍ରାନ୍ସପରେନ୍ସି ଅଛେ, ହେଲେ ଆପଣକେ ବିଲ୍ ନିଶ୍ଚିତ ଭାବରେ ଦିଆଯାଉଛେ। ହେଲେ ବିଲ୍ ଥି ତ ନିଶ୍ଚିତ ଭାବରେ ସିରିଏଲ୍ ନମ୍ବର ଲେଖା ଥିବା ବନ୍ଧୁମାନେ, ହେଲେ ସିରିଏଲ୍ ନମ୍ବର କାଁଜେ ନିନ ପ୍ରଶାସନ ପାଖରେ? ନିଶ୍ଚିତ ଭାବରେ ଯେନ୍ ଭେଣ୍ଡର ସପ୍ଲାଏ କରିଛେ ଆଉ ଯେନ୍ ଅଥରିଟି ସେଟାକେ ଗ୍ରହଣ କରିକିରି ବିଦ୍ୟାଳୟ ମାନକେ ସପ୍ଲାଏ ଦେଇଛେ, ତାଙ୍କର ମଧ୍ୟରେ ମାନେ ନିଶ୍ଚିତ ଭାବରେ ମଧୁଚନ୍ଦ୍ରିକା ଅଛେ। ମୁଇଁ ଯେତେବେଲେ ଫୋନ୍ କରିକିରି ତାର ମାଧ୍ୟମରେ ବୁଝଲି, ଯେନ୍ତା ମୁଇଁ କହୁଛେଁ ଯେ ଇ ସବୁ କାମ ଲାଗି, 5T ରୂପାନ୍ତରଣ ଲାଗି ଦୁଇଟା STC ମୁତୟନ ହୋଇଥିଲା, ଯେନ୍ତା କି ହଉଛେ ସିନିୟର ଟେକ୍ନିକାଲ କନସଲଟାଣ୍ଟ, ସେଦିନ କହେଲି। ବେଲେ ଇ ଯେନ୍ ଇ ସାଇଡ୍‌ର ମୁଇଁ ଯେନ୍ ଗୁଟେ କନସଲଟାଣ୍ଟକେ ଆଜ୍ଞାକେ ଫୋନ୍ କଲି, ବେଲେ ସେ କହେଲେ ନି, ଆଉ ଜଣେ ମାନେ ଯେନ୍ କନସଲଟାଣ୍ଟ ଅଛନ୍ ଆମର, ସେ ହିଁ ଟୋଟାଲ କମ୍ପ୍ୟୁଟର କିଣା ବିକା ବୁଝୁଛନ୍, ଆପଣ ତାଙ୍କରନୁ ବୁଝ। ଯେହେତୁ ତାଙ୍କର୍ ନେ ମତେ ଡାଟାଟା ମିଲି ନି ପାରଲା, ହେଲେ ସେଥିର୍ ଲାଗି ମୁଇଁ ମାଗଲି ଇ RTI। ଆଉ ଇ RTI ମାଗିଛେଁ, ଦେଖୁନ୍ ଦର୍ଶକ ବନ୍ଧୁ, ଆଜ୍ ତକ୍ ମତେ ସିରିଏଲ୍ ନମ୍ବର ନିହା ଦିଆଯାଇପାରେ। କାରଣ ଇଟା ଯେ ଆପଣ ସେ କମ୍ପ୍ୟୁଟର ଘିନା ବେଲେ ଦୁର୍ନୀତି ନିଶ୍ଚିତ ଭାବରେ କରିଛନ୍ ଦର୍ଶକ ବନ୍ଧୁ। ଯେହେତୁ ସେ ନିଶ୍ଚିତ ଭାବରେ ସେ STC ହିଁ ହାତେ ଥିଲା ଇ କମ୍ପ୍ୟୁଟର ମାନେ ସପ୍ଲାଏ, ଦେଖ ରେଖ ଆଉ ସ୍କୁଲକେ ସପ୍ଲାଏ ବେଲେ ସେ STC କେନ୍ ମାଧ୍ୟମରେ ମାନେ ଇ ଯେନ୍ କମ୍ପ୍ୟୁଟର ଯେତେବେଲେ ରିସିଭ୍ କରଲେ ସେ ଭେଣ୍ଡରନୁ, ତାର୍ ସିରିଏଲ୍ ନମ୍ବର କାଁଜେ ନି ଦେଖଲେ, ବିଲ୍ କାଁଜେ ନି ଦେଖଲେ, ଆଉ ପିଲାମାନଙ୍କର ଯେନ୍ ସ୍କୁଲ ମାନକେ ଯେନ୍ ଯାଉଥେ, ସେ କମ୍ପ୍ୟୁଟରଟା ଠିକ୍ ଅଛେ କି ନି କାଁଜେ ନି ଦେଖଲେ? ଆହୁରି ଯାହା ଗୁଟେ ମାନେ ସୂତ୍ରନୁ, ମାନେ ସେଟା ତ ମୁଇଁ ପୁଷ୍ଟି କରି ନି ପାରେ, ସେ ସୂତ୍ର ଥି ମତେ ଯାହା ଯେତେବେଲେ ଇଟା ମୋର୍ନେ ପ୍ରଶ୍ନ ଆସଲା, ମୋର୍ନେ ଅଭିଯୋଗ ଆସଲା, ସେ ସୂତ୍ରନୁ, ଅପୁଷ୍ଟିକର ସୂତ୍ରନୁ ମୁଇଁ ପାଇଲି ଦର୍ଶକ ବନ୍ଧୁ ସୂଚନା ଯେ ଯେନ୍ ର୍ୟାମ୍ 8 GB ଯେନ୍ ଇଟା ଯେନ୍ ସେମାନେ ମତେ ଦେଇଛନ୍ ସୂଚନା, ସେତେବେଲେ 4 GB RAM ଲାଗିଥିଲା। ଯେହେତୁ ଜଣେ ଅଫିସର, ମେ ବି ସେ ଭିଡିଓ ଦେଖୁଥିଲେ ଜାନି ପାରବେ, ଗୁଟେ OAS officer କେନେ ଗୁଟେ ସ୍କୁଲ ଚେକ୍ କରି ଯାଇଥିଲେ, ସେ ସ୍କୁଲରେ ମାନେ ତଦାରଖ କରଲା ସମୟରେ ଦେଖଲେ ଯେ 4 GB RAM ଲାଗିଛେ କହିକିରି। ସେତେବେଲେ କଥା ବାହାରକେ ଆସଲା ଦର୍ଶକ ବନ୍ଧୁ। ତାର୍ ବାଦ ମୋର୍ ନେ ବି ଖବର ପହୁଞ୍ଚଲା। ତାର୍ ବାଦ ମୁଇଁ ତାର୍ ଉପରେ ତନାଘନା ଆରମ୍ଭ ଯେତେବେଲେ କରଲି, ହେଲେ ମୁଇଁ ତାର୍ ବାଦ ଖବର ପାଇଲି ଯେ ଯେନ୍ ଭେଣ୍ଡର, ସେ ଯେନ୍ STC ସାଙ୍ଗେ ମିଶିକିରି ସାଙ୍ଗେ ସାଙ୍ଗ ସେ ବିଭିନ୍ନ ବିଦ୍ୟାଳୟକେ, ଯେନ୍ 296ଟା ବିଦ୍ୟାଳୟକେ ଯେନ୍ ସପ୍ଲାଏ ହେଇଛେ ଯେନ୍ କମ୍ପ୍ୟୁଟର 12ଟା ଲେଖା, ସେନକେ ସାଙ୍ଗେ ସାଙ୍ଗ ଫେର୍ ପିଲା ପଠେଇକିରି 8 GB RAM ଜାଗାରେ, ମାନେ ସରି, 4 GB ରାମ୍‌ରେ ଯେନ୍ ସପ୍ଲାଏ ହେଇଥିଲା, ତାକେ ତୁରନ୍ତ 8 GB କରି ଦିଆଗଲା, ଯେହେତୁ କି ଟେଣ୍ଡରରେ 8 GB ଥିଲା କହିକିରି। ବେଲେ ଆଜ୍ ବି ଦର୍ଶକ ବନ୍ଧୁ, ମୁଇଁ ତା ପୁଷ୍ଟି ଯଦି କାନ୍ତା କରି ହେବା, ଆପଣ ନିଶ୍ଚିତ ଭାବରେ ଆପଣମାନଙ୍କର ଅଞ୍ଚଳ ଯଦି ସପ୍ଲାଏ ହେଇଥିବା, ହେଲେ ଦେଖୁନ୍, ଇଟା 2-3 ବରଷ କମ୍ ହେଇଛେ, ଯଦି କମ୍ପ୍ୟୁଟର ସବୁ ଖରାପ ନି ହେଲେ, ନିଶ୍ଚିତ ଭାବରେ ଯେତେବେଲେ କମ୍ପ୍ୟୁଟର ଆମେ ଘିନୁଛୁଁ, ସେନେ ସିଲ୍ ରହୁଛେ, ଆପଣ ଯାଇକରି ଚେକ୍ କରିପାରବେ ଯେ ଯଦି ର୍ୟାମ୍ ଯଦି ଚେଞ୍ଜ ହେଇଥିବା, ନିଶ୍ଚିତ ଭାବରେ ସିଲ୍ ଭଙ୍ଗା ଯାଇଥିବା, କମ୍ପ୍ୟୁଟର ଖୋଲା ଯାଇଥିବା, ଡେସ୍କଟପ୍ ସିପିୟୁରେ ସିଲ୍ ଥିସି। ଯଦି ସିଲ୍ ଭଙ୍ଗା ଯାଇଥିବା, ନିଶ୍ଚିତ ଭାବରେ ଆପଣ ର୍ୟାମ୍ ହେରଫେର କରିଛନ୍। ଆଉ ଯଦି କମ୍ପ୍ୟୁଟର ତ ନିଶ୍ଚିତ ଭାବରେ ଯଦି ଖରାପ ହେଇଥିବା, ତାର ମେଣ୍ଟେନାନ୍ସର ବି ଥିବା ଯେ ଆମେ ଏଇଟା ଏଇଥିର୍ ଲାଗି ସିଲ୍ ଭଙ୍ଗା ଯାଇଥିଲା କହିକିରି। କାଏଁ କି ଏଖେନ୍ ଏଇଟା ତ ତଦନ୍ତ ସାପେକ୍ଷ ଆଏ, ତଦନ୍ତ କରବାର କଥା। 12-12 କୋଟି ଟଙ୍କା ଆପଣମାନେ କମ୍ପ୍ୟୁଟର ଘିନମୁ କହି ଘିନିଛନ୍, କିନ୍ତୁ ଆପଣ ଭେଣ୍ଡରକେ ବି କିଛି ମାତ୍ରାରେ ବିଲ୍ ପଇଠ କରି ସାରିଦେଲେନ, ହୁଏତ ପୁରା ବିଲ୍ ପଇଠ କରି ସାରି ଦେଇଥିବେ, କିନ୍ତୁ ଆପଣ ଇ ପ୍ରକାର ଧାନ୍ଦଲି ଆପଣଙ୍କର ନେ ସିରିଆଲ ନମ୍ବର ନିନ, ନା ସିପିୟୁର ସିରିଆଲ ନମ୍ବର ଅଛେ, ନା କିବୋର୍ଡର ସିରିଆଲ ନମ୍ବର ଅଛେ, ନା ଆପଣଙ୍କର ମାଉସର ସିରିଆଲ ନମ୍ବର ଅଛେ। ଆପଣ ମାଉସ କିବୋର୍ଡ ଛାଡୁନ୍ ଦର୍ଶକ ବନ୍ଧୁ, ସିପିୟୁର ସିରିଆଲ ନମ୍ବର ଥିବାର କଥା, କିନ୍ତୁ ଆପଣମାନଙ୍କର ନେ ସିପିୟୁର ସିରିଆଲ ନମ୍ବର ନିନ। ନିଶ୍ଚିତ ଭାବରେ ଇଟା ପୁରା ଧାନ୍ଦଲି ହେଇଛେ 12 କୋଟି ଟଙ୍କାର କହିକିରି ମାନେ ମତେ ତ ପୁରାପୁରି ଡାଉଟ୍ ଅଛେ। କାଏଁ କି ଯେହେତୁ ମୁଇଁ ଇଟା ଯେତେବେଲେ ତନାଘନା ଆରମ୍ଭ କରଲି, ମୋର୍ ନେ ବି କିଛି ମାତ୍ରାରେ ଖବର ଆସଲା ଯେ ସେମାନେ ତଲ୍ ନୁ ଉପର ସମସ୍ତଙ୍କେ ପିସି ସିସି ଦେଇକିରି ଚୁପ୍ କରିଦେଇଛନ୍। ଆଉ ଯଦି ବି ତାର ପୁରା ବିଲ୍ ହେଇଯାଇଛେ କି ନି ହେଇ, ଆଗାମୀ ଦିନରେ ମତେ ଯେତେବେଲେ ସୂଚନା ପୁରା ଦେବେ ସେ ବିଭାଗ, ଯେନ୍ତା କି 5T ରୂପାନ୍ତରଣ, ଯେନ୍ତା ଇଟା ସପ୍ଲାଇ ହେଇଛେ ସ୍କୁଲ, ମୁଇଁ ମାଗିଛେଁ, ଯଦି ସୂଚନା ମିଲବା ନିଶ୍ଚିତ ଭାବରେ ମୁଇଁ ଆପଣମାନଙ୍କର ସାମ୍ନାଥି ଫେର୍ ତଥ୍ୟ ନେଇକିରି ଆଇବି ଦର୍ଶକ। କିନ୍ତୁ ଆଜ୍ ଦେଖୁନ୍ ଯେ କେନ୍ ପ୍ରକାର 12 କୋଟି, ସରି, 14 କୋଟି ଟଙ୍କାରେ ଯେନ୍ ଇ କମ୍ପ୍ୟୁଟର କିଣା ହେଇଛେ, ଯେନ୍ ଇ 296ଟା ସ୍କୁଲକେ ସପ୍ଲାଏ ହେଇଛେ, 12ଟା ଲେଖା କମ୍ପ୍ୟୁଟର, ହେଲେ ଭାବୁନ୍ ଯେନ୍ 14 କୋଟି 8 ଲକ୍ଷ 54 ହଜାର ଟଙ୍କାରେ କେତେ ପଇସାର ଧାନ୍ଦଲି ହେଇଥିବା। କୋଟି କୋଟି ଟଙ୍କାର ଧାନ୍ଦଲି ହଉଛେ ଦର୍ଶକ ବନ୍ଧୁ, ଆଉ ସେଥି ଅଫିସର ରାଜ ଚାଲିଛେ ଦର୍ଶକ ବନ୍ଧୁ। ଛୁଆମାନଙ୍କର ନାଁରେ ବି ଅଫିସର ମାନେ, ଯେନ୍ ଠିକାଦାର ଯିଏ କି ସପ୍ଲାଏ କରୁଛନ୍, ସେମାନେ ପଇସା ଖାଇବାନୁ ନି ପଛାବାର ଦର୍ଶକ ବନ୍ଧୁ। ଆମେ କହୁଛୁଁ ଯେ ଡିଜିଟାଲ ଯୁଗ ଆଏ, ଛୁଆମାନେ କମ୍ପ୍ୟୁଟର ଶିଖୁଁ କହିକିରି, କିନ୍ତୁ ସେହି ନାଁରେ ଦେଖୁଁ କେନ୍ ପ୍ରକାର ଧାନ୍ଦଲି ଚାଲୁଛେ। ଆପଣମାନଙ୍କର ପାଖେ ସିରିଆଲ ନମ୍ବର ନିନ। ଆପଣ ଆଜି ଡେଟ୍ରେ ବିଶ୍ୱାସ କରୁନ୍, 14 କୋଟି ଟଙ୍କାର ଟେଣ୍ଡର ହେଇଯାଉଛେ। ସରକାର କହୁଛେ ଟ୍ରାନ୍ସପରେନ୍ସି ରହବା କହିକିରି ସେଟା 5T ଗଠନ କରାଗଲା, କିନ୍ତୁ 5T କାମରେ କେତେ ଟ୍ରାନ୍ସପରେନ୍ସି ରହୁଛେ ଆପଣମାନେ ଦେଖୁନ୍। 14 କୋଟି ଟଙ୍କାରେ ଆପଣମାନେ କମ୍ପ୍ୟୁଟର କିଣୁଛନ୍, ତାର ସିରିଆଲ ନମ୍ବର ଆପଣମାନଙ୍କର ପାଖରେ ନିନ ସିପିୟୁର। ଭାବୁନ୍ କେନ୍ ପ୍ରକାର ଟ୍ରାନ୍ସପରେନ୍ସି ମେଣ୍ଟେନ୍ କରାଯାଇଛେ। ଭାବୁନ୍ ଆପଣମାନଙ୍କର ଜିଲ୍ଲାରେ କାଣା ହଉଛେ। ଭାବୁନ୍ ଆପଣଙ୍କର ନେତା ଯେନ୍, ଆପଣଙ୍କର ଏମଏଲଏ ଯେନ୍, ଆପଣଙ୍କର ଏମପି ମାନେ ଚୁପ୍ ରହୁଛନ୍। ଭାବୁନ୍ ଆପଣଙ୍କର ଯେନ୍ ଜନପ୍ରତିନିଧି ମାନେ ହାତ ବାନ୍ଧିକିରି ବସିଛନ୍, ଯେନ୍ କେନ୍ ପ୍ରକାର ଏ ହଉଛେ ଯେ ଆପଣଙ୍କର ଜିଲ୍ଲାନୁ କୋଟି କୋଟି ଟଙ୍କା ଏନ୍ତା ବାଟ୍ ମାରନା ହଉଛେ। କେତେବେଲେ ଷ୍ଟୁଡେଣ୍ଟ ମାନଙ୍କର ନାଥି ବାଟ୍ ମାରନା ହଉଛେ, କେତେବେଲେ ସାଧାରଣ ଲୋକର ନାଥି ବାଟ୍ ମାରନା ହଉଛେ। ଇ ପ୍ରକାର ପଇସା ବାଟ୍ ମାରନା ହଉଛେ କହିକିରି ଆପଣଙ୍କର ଜିଲ୍ଲାରେ ଲୋକ ମରୁଛନ୍ ଦର୍ଶକ ବନ୍ଧୁ। ଆଉ ଆପଣଙ୍କର ଜିଲ୍ଲାର ଯେନ୍ ଲୋକ ମରଲା ବେଲେ ତାଙ୍କର ଶବକେ ଉଚିତ ସମ୍ମାନ ନି ମିଲବାର, ତାଙ୍କେ ଗୁଟେ ଶବବାହକ ଗାଡ଼ି ନି ମିଲବାର, ଶବବାହକ ଯେନ୍ଟା କି ଡେଡ୍ ବଡି କ୍ୟାରିୟର ଠିଆ ହେଇଛେ ପାଞ୍ଚ ପାଞ୍ଚଟା, ନି ମିଲଲା। କିଛି ଦିନ ତଲର କଥା ଏ ଦର୍ଶକ ବନ୍ଧୁ। ଇ ଯେନ୍ 14 କୋଟି ଟଙ୍କାର ଯେନ୍ ଦୁର୍ନୀତି ହେଇଛେ, ମୁଇଁ ନି କହବା ଟୋଟାଲ ଦୁର୍ନୀତି ହେଇଛେ, କିନ୍ତୁ ମୋର ତ ପୁରାପୁରି ଆଶା ଅଛେ ଯେନ୍ 296ଟା ଯେନ୍ କମ୍ପ୍ୟୁଟର କିଣା ଯାଇଛେ ଦର୍ଶକ ବନ୍ଧୁ, ଡେସ୍କଟପ୍, ନିଶ୍ଚିତ ଭାବରେ ଇଟା ଦୁର୍ନୀତି ଅଛେ। ଆଉ ସବୁ କମ୍ପ୍ୟୁଟରର ତଦନ୍ତ ହେବାର କଥା, ଭେରିଫିକେସନ ହେବାର କଥା ଯେ ଯେନ୍ ଡିନୋମିନେସନ ଦିଆଯାଇଛେ, ଯେନ୍ ଇ ସବୁ ସାମାନ ଲାଗିଛେ କହିକିରି କୁହାଯାଇଛେ, i3 10th generation, ମାନେ ର୍ୟାମ୍ 8 ଜିବିର ର୍ୟାମ୍, 1 ଟିବି ହାର୍ଡ ଡିସ୍କ, ଇଟା ଚେକ୍ ହେବାର କଥା ଦର୍ଶକ ବନ୍ଧୁ। ଆଉ ସିରିଆଲ ନମ୍ବର ନିଶ୍ଚିତ ଭାବରେ ସବୁ କମ୍ପ୍ୟୁଟରର ହେବାର କଥା। ନି ହେଲେ ଟୋଟାଲ ଟେଣ୍ଡରକେ ପୁରା କ୍ୟାନସେଲ କରିକିରି ସବୁ କମ୍ପ୍ୟୁଟର ରିଟର୍ନ ହେବାର କଥା ଦର୍ଶକ ବନ୍ଧୁ। ଆଉ ଛୁଆମାନକେ ନୂଆ କରିକିରି ଟେଣ୍ଡର ଦେବାର କଥା, ଆଉ ଟୋଟାଲ ପଇସା ଭେଣ୍ଡର ଭରବାର କଥା ଦର୍ଶକ ବନ୍ଧୁ। ଯେ କାଁ ଯେ ଆମେ ଯେତେବେଲେ କମ୍ପ୍ୟୁଟର ଘିନୁଛୁଁ, ଆମକେ ତ କମ୍ପ୍ୟୁଟର ବାଲା, କମ୍ପାନୀ ବାଲା ଗ୍ୟାରେଣ୍ଟି ଦଉଛେ ଦର୍ଶକ ବନ୍ଧୁ, ୱାରେଣ୍ଟି ଦଉଛେ। କିନ୍ତୁ ଇ କମ୍ପ୍ୟୁଟର ଯେତେବେଲେ ବହୁତ ମାତ୍ରାରେ ସପ୍ଲାଏ ହଉଛେ, ଇନେ ଯେନ୍ ଏସଟିସି କହୁଛେ, ଯେନ୍ ଇ ସପ୍ଲାଏ ଥି ଯେନ୍ ସାମିଲ ଅଛନ୍, ଯେନ୍ ଯାହାର ଲାଗି ଉତ୍ତରଦାୟୀ ଆନ୍, ସେ କାଁଜେ ଚୁପ୍ ରହିଯାଉଛନ୍? ତାଙ୍କର୍ ନେ କାଁଜେ ଇ ଡାଟା ସବୁ ନେଇନ? କାଁଜେ ତାଙ୍କର୍ ନେ ସିରିଆଲ ନମ୍ବର ନେଇନ କହୁଁ ତ ଆପଣମାନେ? ଆପଣଙ୍କର ଏମଏଲଏ ପଚରାବେ କାଁ ଯାଇକିରି ଯେ ଇ ତାର ସିରିଆଲ ନମ୍ବର କାଁଜେ ନେଇନ? ଆପଣଙ୍କର ଜିଲ୍ଲାପାଳ ଜାଣିଛନ୍ ଯଦି, ହେଲେ ଜିଲ୍ଲାପାଳ ତଦନ୍ତ କାଁଜେ ନି କରବାର୍? ଯେ ଯେନ୍ 5T transformation ସମୟରେ ଯେନ୍ ଘିନା ଯାଇଛେ ଯେନ୍ କମ୍ପ୍ୟୁଟର, ସେଟା ଆଜ୍ ତାର୍ ସିରିଏଲ ନମ୍ବର କାଁଜେ ନିନ, ତାର୍ ବିଲ୍ କେନ୍ତା ପାସ୍ ହେଲା। ନିଶ୍ଚିତ ଭାବରେ ଆଗାମୀ ଦିନରେ ଯେତେବେଲେ 5T chairman ଯେତେବେଲେ ଆମର୍ ଜିଲ୍ଲାକେ ଆସବେ, ନିଶ୍ଚିତ ଭାବରେ ଇ ପ୍ରଶ୍ନ ମୁଇଁ ତାଙ୍କେ ପଚରାବି ଆଉ ନିଶ୍ଚିତ ଭାବରେ ଇତାର ବିଷୟରେ ଅଭିଯୋଗ କରବି ଯେ ଆପଣ ତ 5T ର ସର୍ବେସର୍ବା। ଦେଖୁନ୍, 5T ରେ ଯେନ୍ ଆମର କମ୍ପ୍ୟୁଟର କିଣା ଯାଇଛେ, ଜିଲ୍ଲାରେ ଯେନ୍ 14 କୋଟି ଟଙ୍କାର କମ୍ପ୍ୟୁଟର ଘିନା ଯାଇଛେ, ସେଥିରେ କେନ୍ତା ଦୁର୍ନୀତି ହେଇଛେ, ତାର ଉପରେ ତଦନ୍ତ ହଉ କହିକିରି କହେବି। କିନ୍ତୁ ତାର ଆଗରୁ ଜିଲ୍ଲାପାଳ ଯଦି ଇଟାକେ ଦେଖୁଛନ୍, ନିଶ୍ଚିତ ଭାବରେ ଇଟା ତଦନ୍ତ କରୁନ୍। ଆଉ ଯେନ୍ ଇ ଯେନ୍ ଛୋଟ ଛୋଟ ଛୁଆ ମାନଙ୍କର ନେକେ ଯେନ୍ ସପ୍ଲାଏ ହେଇଛେ, ବିଦ୍ୟାଳୟ ମାନକେ ଯେନ୍ ସପ୍ଲାଏ ହେଇଛେ, ଯେନ୍ 14 କୋଟି ଟଙ୍କାର, ଯେନ୍ 14 କୋଟି 8 ଲକ୍ଷ 54,124 ଟଙ୍କାର ଯେନ୍ କମ୍ପ୍ୟୁଟର ସପ୍ଲାଏ ହେଇଛେ, ଯେନ୍ 12ଟା ଲେଖା କମ୍ପ୍ୟୁଟର 296ଟା ସ୍କୁଲକେ ଯେନ୍ ସପ୍ଲାଏ ହେଇଛେ ଆମର ଜିଲ୍ଲାରେ, ସୁନ୍ଦରଗଡ଼ ଜିଲ୍ଲାରେ, ନିଶ୍ଚିତ ଭାବରେ ତାର ତଦନ୍ତ ହଉ ଦର୍ଶକ ବନ୍ଧୁ। ଆଉ କେନ୍ ଗ୍ରେଡର କମ୍ପ୍ୟୁଟର ଯୋଗା ଯାଇଛେ, ଯେନ୍ ଦାବା କରାଯାଇଛେ, ସେଟା ଯୋଗା ହେଇଛେ କି ନି ହେଇ, ନିଶ୍ଚିତ ଭାବରେ ତଦନ୍ତ ସାପେକ୍ଷ। ଆଗାମୀ ଦିନରେ ତଦନ୍ତ ହେଲେ ବହୁତ ବଢ଼ିଆ। ନି ହେଲେ ବି ମୋର୍ କାମ ହଉଛେ ଆପଣଙ୍କର ସାମ୍ନାଥି ତଥ୍ୟ ଆନିକରି ରଖିଦେବାର୍। ମୁଇଁ ନି କହବାର୍ ପୁରାପୁରି ଭାବରେ ଦୁର୍ନୀତି ହେଇଛେ, କିନ୍ତୁ ଡାଉଟ୍ ଅଛେ, ଯେହେତୁ ମତେ ଆପଣମାନେ ସିରିଏଲ ନମ୍ବର ନି ଦେଲା ପ୍ରଶାସନ, ହେଥିର୍ ଲାଗି ମୁଇଁ କହୁଛେ ଯେ ତଦନ୍ତ ହଉ ନିଶ୍ଚିତ ଭାବରେ। ଏତିଟା ମାନେ ଆଶ୍ଚର୍ଯ୍ୟଜନକ କଥା, 2-3 ବରଷ ହେଇଗଲା କମ୍ପ୍ୟୁଟର ଘିନା, ଆଉ ଯଦି ବିଲ୍ ବି ତାର ଅଧା ହେଇଗଲାନ, କିନ୍ତୁ ଆପଣମାନଙ୍କର ପାଖରେ ସିରିଏଲ ନମ୍ବର ନିନ। ଆଶ୍ଚର୍ଯ୍ୟଜନକ କଥା, ବିଲ୍ ନିନ। ହେଲେ ଆପଣମାନେ କେନ୍ ପ୍ରକାର ଇ 14 କୋଟି ଟଙ୍କା, 14 କୋଟି 8 ଲକ୍ଷ 54,124 ଟଙ୍କାର ବିଲ୍ ଦେଇକେ ଯେ ଆପଣମାନେ ବାହାରି ଯାଇଛନ୍? ନିଶ୍ଚିତ ଭାବରେ ଆପଣମାନେ ବି ବୁଝି ପାରୁଥିବେ ଯେ ଦୁର୍ନୀତି ନିଶ୍ଚିତ ଭାବରେ ହେଇଥିବା କହିକିରି। ମୁଇଁ ନି କହବାର୍ ହେଇଛେ କହିକିରି, କିନ୍ତୁ ତଦନ୍ତ କରାଯାଉ ଦର୍ଶକ ବନ୍ଧୁ। ଏଟା ପାଏନ୍ର ପାଏନ୍ ଆଉ ଗୁରସ୍ର ଗୁରସ୍ ହେଇଯିବା ଦର୍ଶକ ବନ୍ଧୁ। ଆଗାମୀ ଦିନରେ ବି ଏନ୍ତା ଯଦି ଇଥିର୍ ବିଷୟରେ ଖବର ଆସବା ଯେ ଇ ବିଷୟରେ ଆଉ ଯାହା ଅପଡେଟ୍ ଆଏବା, ଇ କମ୍ପ୍ୟୁଟର ଘିନା ବିଷୟରେ ମୁଇଁ ଯେନ୍ତା କହେଲି ଯେ ମତେ ପୁରାପୁରି ଭାବରେ ଡାଟା ମିଲି ନି ପାରେ, ମତେ ମିଲିଗଲା ହେଲେ ମୁଇଁ ଆପଣକେ ଫେର୍ ଇତାର ବିଷୟରେ ନେକ୍ସଟ ଏପିସୋଡ କରିକିରି ଦେବି। ଆଜ୍ ଇଟା ସରି ନି ଯାଇ, ଇତାର ଉପରେ ପୁରା ତଦନ୍ତ ହେବା। 14 କୋଟିର ଯେନ୍ ଇ ଯେନ୍ ଦୁର୍ନୀତି ହେଇଛେ କହିକିରି ମତେ ଲାଗୁଛେ, ନିଶ୍ଚିତ ଭାବରେ ଇତାର ଉପରେ ପ୍ରଶାସନ ଆଉ ଭିଜିଲାନ୍ସ ଡିପାର୍ଟମେଣ୍ଟ ତାର ଉପରେ ପଦକ୍ଷେପ ନଉ କହିକିରି ନିଶ୍ଚିତ ଭାବରେ ନିବେଦନ କରବି। ଆଉ ଜିଲ୍ଲାପାଳକେ ବି ନିବେଦନ କରୁଛେଁ ଜିଲ୍ଲାବାସୀ ତରଫରୁ ଯେ ନାଇଁ, 14 କୋଟି ଟଙ୍କାରେ ଯେନ୍ 296ଟା ସ୍କୁଲକେ 12ଟା ଲେଖା କମ୍ପ୍ୟୁଟର ଯେନ୍ ସପ୍ଲାଏ ହେଇଛେ, ତାର ତଦନ୍ତ ହଉ ଆଉ ସମସ୍ତଙ୍କର ସାମ୍ନାରେ ଅଣାଯାଉ ଯେ କାଁ ଯେ ସିରିଏଲ ନମ୍ବର ସପ୍ଲାଏ ନି କରାଯାଇ କରି। ଆଜିର୍ କଥା ଏତ୍କିରେ ରଖବି ଦର୍ଶକ ବନ୍ଧୁ। ଯିବାର ଆଗରୁ ଫେର୍ କହେବି ଯେ ଯଦି ଆପଣମାନକେ ମୋର୍ ଭିଡ଼ିଓ ଭଲ୍ ଲାଗୁଛେ, ହେଲେ ଆପଣମାନେ ବହୁତ ମାତ୍ରାରେ ଏଟାକେ ଫେସବୁକ୍ରେ ଆଉ ସେୟାର କରୁନ୍, ଆଉ ୟୁଟ୍ୟୁବ୍ ଲିଙ୍କକେ ବି ସେୟାର କରୁନ୍, ଆଉ ମୋର୍ ଯେନ୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍, ସେଟାକେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍, ହେଲେ ଯାଇକିରି ମତେ ସେଟା ସହଯୋଗ ହେବା। ଆଜ୍ ଏତ୍କି କହେବି ଦର୍ଶକ ବନ୍ଧୁ। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।